ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼ର। ଆଜ୍ ଫେର୍ ଆପଣମାନଙ୍କର ସାମ୍ନାଥି ଆସିଛେଁ ସେଇ ଖବର ନେଇକରି ଯେନ୍ଟା ଆମେ ଦୁଇଟା ଏପିସୋଡ ଲଗାତାର ବନାଲାନ। ମଦ ଭର୍ସେସ୍ ସାଧାରଣ ଲୋକ୍। ଦର୍ଶକ ବନ୍ଧୁ, ଆଉ ଥମ୍ବନେଲ୍ ବି ଦେଖିକରି ଆପଣମାନେ ବୁଝି ଯାଇଥିବେ ଯେ ଆମେ ସେଇ ମଦ ବିଷୟରେ କଥା ହେମା। ମଦ ବିରୋଧୀ ଆନ୍ଦୋଳନ ବହୁତ ପୁରୁଣା ଏ, ଆଉ ସମୟ କ୍ରମେ ଅନେକ ଲୋକ୍ ମଦକେ ବିରୋଧ କରୁଛନ୍, ଅନେକ ଗାଁ ଲୋକକେ ମିଶିକିରି ମଦକେ ବିରୋଧ କରୁଛନ୍, ଫିର୍ ଭି ମଦ ଆଏଜ୍ ଯାଏ ବିକ୍ରି ହଉଛେ, ସରକାରୀ ଦୁକାନ ଖୁଲୁଛେ ମଦ ବିକ୍ରି ହେଇକା ଯାଏ। ଆଉ ଯେନ୍ତା ଦୁଇଟା ଏପିସୋଡ ଆପଣମାନେ ଦେଖିଛନ୍, ତାର ଆଗରୁ ବି ଆଉ ଗୁଟେ ଏପିସୋଡ ବନେଇଛେଁ, ଯେନ୍ତା କିଛି ଦିନ ଆଗରୁ ଗତ ଫେବୃଆରୀ ମାସରେ ଲଇକେରା ଗ୍ରାମ ପଞ୍ଚାୟତରେ ମିଟିଂ ହେଇଥିଲା ମଦ ଭାଟି ଉଠେଇକେ ଯେ, ସେଟା ସକ୍ସେସ୍ ବି ହେଇଥିଲା। ଆଉ ସମସ୍ତେ ମିଶିକିରି ବିରୋଧ କରିଥିଲେ ପଞ୍ଚାୟତବାସୀ ଯେ ଇନ ମଦ ଭାଟି ଉଠୁ ଆଉ କୁଚିଆ ମଦ ଦୁକାନ ଉଠୁ କହିକିରି। ସେତେବେଲେ ପ୍ରଶାସନ ହିଁ ନୋଟିସ୍ କରିଥିଲା ଯେ ସେ 12 ତାରିଖ, ଫେବୃଆରୀ 12 ତାରିଖ ହେବା କହିକିରି, ଆଉ ତାର ବାଦ କେତେ ନାଟକୀୟ ଢଙ୍ଗ ଥି ଘାଏ ନି ହୁଏ କହିଲେ, ବାତିଲ କରିଦେଲେ, ଫେର୍ ହେଲା। ଆଉ ସେଟାକେ ଏଖେନ୍ ମାନ୍ୟତା ଦେବାର୍ ଲାଗି ପ୍ରଶାସନ ପଛଘୁଞ୍ଚା ଦେଇଛେ। ଆଉ ଆଗାମୀ 26 ତାରିଖ ଦିନ ଫେର୍ ଗ୍ରାମ ସଭା ହେବା। ଯଦି ସେଇ ପ୍ରଶାସନର ନୋଟିସ୍ ଥି ଗଲା ଫେବୃଆରୀ ଥି ଗ୍ରାମ ସଭା ହେଲା, ସେଟାକେ ହିଁ ମାନ୍ୟତା ନି ଦେଲା ସରକାର ହଉ କି ପ୍ରଶାସନ, ବେଲେ ଆଗାମୀ 26 ତାରିଖ ଯେନ୍ ବୈଠକ ହେବା, ଗ୍ରାମ ସଭା ହେବା, ସେଟାକେ ମାନ୍ୟତା ଦେବା କି ନି ଦେବା କେନ୍ତା ଜାନମା? ଦର୍ଶକ ବନ୍ଧୁ, କଥା ସେଟା ନୁହେଁ। କଥା ଏନ୍ତା ଏ ଯେ ମଦକେ ଆମକେ ଯେନ୍ତା କରି ବିକବାର ଅଛି, ସେଥିର୍ ଲାଗି ମଦ ଜବ ତକ୍ ପାସ୍ ନି ହେବା, ସେ ଗ୍ରାମ ସଭା କ୍ୟାନସେଲ ହଉଥିବା। ଇଟା ହଉଛେ ତାର ମୂଳ ଜିନିଷ୍। ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ସାଧାରଣ ଲୋକ୍ ସେ ଏରିଆର ହଉ କି ଅନ୍ୟ ଏରିଆର ମଦକେ ବିରୋଧ କରୁଛନ୍, ପୁରଜୋର ବିରୋଧ କରୁଛନ୍, କିନ୍ତୁ ରାଜନୈତିକ ନେତା, ସମସ୍ତ ନେତା ମିଶିଛନ୍ ଆମର ଇନେ, ବିଜେଡି ହଉ, ବିଜେପି ହଉ, କଂଗ୍ରେସ ହଉ, ସମସ୍ତେ ମିଶିଛନ୍। ତାର ସାଙ୍ଗେ ଆମର୍ ସରକାରୀ ବିଭାଗ ସମସ୍ତେ ମିଶିକିରି ମାନେ ମଦ କେନ୍ତା ଚାଲୁ ହଉ କହିକିରି ସେମାନେ ଗୁଟେ ପାର୍ଟି ଆଡ଼ୁ ଲାଗିଛନ୍। ଇଆଡ଼େ ଲୋକ୍ କହୁଛନ୍ ମଦ ବିକ୍ରି ନି ହଉ, ସେଦି ରାଜନେତା ଆଉ ଅଧିକାରୀମାନେ କହୁଛନ୍ ଯେ ମଦ ବିକ୍ରି ହଉ। ମାନେ କେନ୍ ପ୍ରକାର ଆମର୍ ସୁନ୍ଦରଗଡ଼ ଅଞ୍ଚଳ ସେ ଚାଲୁଛେ, ଆପଣମାନେ କମ୍ ସେ କମ୍ ଦେଖୁନ୍। ଅନ୍ୟ ଅଞ୍ଚଳ ବି ହଉଥିବା, କିନ୍ତୁ ଇଟା ଆମର୍ ଆଁଖ୍ ସାମ୍ନା ଥି ଦେଖୁନ୍। ଦର୍ଶକ ବନ୍ଧୁ ଦେଖୁନ୍, ଯେନ୍ତା ଆସଲେ ସେଦିନ ଧାରଣା ଦେଲେ, ରାତି ବି ଧାରଣା ଦେଲେ ଲଇକେରା ପଞ୍ଚାୟତବାସୀମାନେ। ଆଉ ତାଙ୍କର୍ କଥାରେ ଏଖେନ୍ ମଦଟା ବନ୍ଦ ହେଇଯାଇଛେ ତାଙ୍କର୍ ଅଞ୍ଚଳ ଥି। ମଦ ଭାଟି ଯେନ୍ ଥିଲା ତାକେ ସିଲ୍ କରାହେଇଛେ। କିନ୍ତୁ ଯେନ୍ତା ସେ କାଲ୍ ମୁଇଁ କହେଲି ଯେ ଇଟା ଅନ୍ତରିମ ବନ୍ଦ ଆଏ, ଫେର୍ ସେଟାକେ ଖୁଲି ଦିଆଯାଇପାରେ ଯଦି 26 ତାରିଖ ପାସ୍ ହେଇଯିବା। କାଲ୍ ଯେନ୍ତା କହିଥିଲି ଯେ ଇଥିର୍ ଲାଗି ପଏସା ବଣ୍ଟା ଯାଉଛେ, କେନ୍ତା ଗ୍ରାମ ସଭା ଥି ସେଟା ପାସ୍ ହେଇଯିବା କହିକିରି। ଆପଣ ଦେଖୁଥିବେ ଯେନ୍ ଭିଜୁଆଲ ମୁଇଁ କାଲ୍ ଲଗେଇଥିଲି, ସେଥିରେ ଯେନ୍ ପୁଞ୍ଜିପତି ନେତାର ଅଙ୍ଗାଡ଼ି ପାଥି କବଜା କରିଦେଇଛନ୍ ଗୁଟେ ବିଶେଷ ଦଲର ଆଁତ୍, ମାନେ ଅବୈଧ ରୂପରେ ମାର୍କେଟ କମ୍ପ୍ଲେକ୍ସ ନିର୍ମାଣ କରିଛନ୍, ତାଙ୍କର ସାଙ୍ଗସାଥିକେ ବାଣ୍ଟି ଦେଇଛନ୍, ଯିଏ କି ଆମର୍ ଜିଲ୍ଲା ପ୍ରଶାସନକେ ଗୁଟେ ପ୍ରକାର କଣ୍ଟ୍ରୋଲ କରୁଛନ୍ କହିକିରି ଭାବୁଛନ୍, ତାଙ୍କର ସମ୍ପର୍କୀୟକେ ନେଇକିରି ଜିଲ୍ଲା ପ୍ରଶାସନ ପ୍ରୋଜେକ୍ଟ କରୁଛେ ଏମଏଲଏ ବନାବା କହିକିରି ଆଗାମୀ ଦିନ ଥି। ବେଲେ ସେ ପୁଞ୍ଜିପତି ମୁଇଁ ଦେଖଲି ଯେନ୍ତା ସେ ଜିଲ୍ଲାପାଳଙ୍କର ବାଉନ୍ସର ବନି ଯାଇଥିଲେ। ବାଉନ୍ସର ଏଖେନ୍ ଯେନ୍ତା ଆପଣ ଦେଖୁଥିବେ, କଳାକାରମାନେ ଆଇଲେ, ସେଲିବ୍ରିଟିମାନେ ଆଇଲେ, ତାଙ୍କର ତରାଥି ବାଉନ୍ସରମାନେ ରହୁଛନ୍, ବଡିଗାର୍ଡ। ସେଦିନ ଡିସ୍କସନ୍ ଚାଲିଛେ, ମୁଇଁ ଦେଖୁଥିଲି ଭିଡ଼ ଭିତରେ କଲେକ୍ଟରର କଥା ଶୁନ, କଲେକ୍ଟରର କଥା ଶୁନ କହିକିରି ସେ ପୁଞ୍ଜିପତି ମହୋଦୟ କହୁଥିଲେ। ବେଲେ ସ୍ପଷ୍ଟ କରବାର କଥା ସେ ପୁଞ୍ଜିପତି ଆଉ ତାଙ୍କର ପାର୍ଟି ଯେ ପ୍ରଶାସନର କଥା ଶୁନେଇ କାଜେ ତମେ ଅଛ, ୟା ସାଧାରଣ ଲୋକର କଥାକେ ପ୍ରଶାସନ ସାମ୍ନାଥି ଉପସ୍ଥାପନ କରି କାଜେ ତୁମେ ଅଛ? କ୍ଲିୟର କଟ୍ କଥା, ତୁମେ ମଦ ସାଙ୍ଗେ ଅଛ କି ସାଧାରଣ ଲୋକ ସାଙ୍ଗେ ଅଛ? ଲଏକରା ପଞ୍ଚାୟତର ଲୋକ ଯଦି ଦେଖୁଛନ୍, ହେମଗିର ବ୍ଲକ ଅଞ୍ଚଳର ଲୋକ ଯଦି ଦେଖୁଛନ୍ ଇ ଭିଡିଓ, ସେମାନେ ଗୁଟେ କଥା ମନେ ରଖିଥାଉନ୍, ତାଙ୍କେ ମୁଇଁ ସୂଚନା ଦେଇକେ ଚାହୁଁଛେ। ଆଗାମୀ ଦିନ ଥି ତ୍ରିସ୍ତରୀୟ ପଞ୍ଚାୟତ ନିର୍ବାଚନ ହେବା। ଆଉ ଇଟା ଗୁଟେ ମଦଭାଟି ଆପଣଙ୍କର ସାମ୍ନାଥି ଗୁଟେ ଚ୍ୟାଲେଞ୍ଜ ହେଇଛେ। ଯେନ୍ ରାଜନୈତିକ ନେତାମାନେ ବିଭିନ୍ନ ନିର୍ବାଚନ ସମୟ ଥି ବିଭିନ୍ନ ଦଲର ଯେନ୍ ଆସୁଛନ୍ ଆପଣଙ୍କର ନେ ଭୋଟ ମାଗି କାଜେ, ସେମାନକେ ଆପଣମାନେ ଡାକୁନ୍ ଆଉ ପଚରଉନ୍ ଯେ ଆପଣମାନେ ମଦ ଭାଟିର ସପକ୍ଷ ଥି ଅଛନ୍ କି ବିପକ୍ଷ ଥି ଅଛନ୍, ଆଉ ଗାଁ ବାଲା ସାଙ୍ଗେ, ପଞ୍ଚାୟତବାସୀ ସାଙ୍ଗେ ସେମାନେ ଏକମତ ଆତ୍ କି ନୁହଁନ୍। ସେ ହିସାବ ଥି ଆପଣମାନେ ତ୍ରିସ୍ତରୀୟ ପଞ୍ଚାୟତ ନିର୍ବାଚନ ଥି ଆପଣଙ୍କର ଭୋଟ ଦାନ କରବେ ୟା ଭୋଟ ବର୍ଜନ କରବେ। ଏଖେନ୍ ତ ପଇସା ବାଣ୍ଟିକିରି ଆପଣଙ୍କର ଦାରୁ ଭାଟି ଖୁଲିଦେବେ। ଗ୍ରାମ ସଭା ଆପଣଙ୍କର ପାସ୍ ହଉ କି ନି ହଉ, କାଁଜେ କି ଥରେ ଗ୍ରାମ ସଭା ଥି ବିରୋଧ ହେଇଥିଲା, ସେଟାକେ କ୍ୟାନସେଲ କରିଦେଲେ, ଏଖେନ୍ ଆଉ ଗୁଟେ ଗ୍ରାମ ସଭା କରୁଛନ୍। ଯଦି ସେ ଗ୍ରାମ ସଭା ଥି ଆପଣମାନେ ଫେର୍ ମିଶିକିରି ବିରୋଧ କରବେ, ଫେର୍ ସେଟା କ୍ୟାନସେଲ କରିଦେବେ। କାଁଜେ ପ୍ରଶାସନ ଆଉ ଶାସନ ଯଦି ଏକ ହେଇଯିବେ, ସାଧାରଣ ଲୋକକେ ଶୁନବା କିଏ? ସମ୍ବିଧାନ ଥି ଲେଖା ଅଛେ, ସମ୍ବିଧାନ ଥି ବ୍ୟବସ୍ଥା କରାହେଇଛେ ଯେ ଗ୍ରାମ ସଭା ମାଧ୍ୟମ ଥି ପାରିଥିଲେ ଯାଇକିରି ମଦ ଭାଟି ଖୁଲବା। କିନ୍ତୁ OAS officer, IAS officer, ରାଜନେତା ମାନେ ତାଙ୍କର ଦିମାଗ କେନ୍ଥି ଲଗଉଛନ୍ ଯେ କେନ୍ତା କିରି ସେ ନିୟମ କାନୁନକେ ବାଇପାସ୍ କରି ହେବା, କେନ୍ତା କିରି ସେ ଯେନ୍ ନିୟମ କାନୁନ ଅଛେ ତାକେ ସାଇଡଲାଇନ୍ କରି ହେବା, କେନ୍ତା କିରି ଯେନ୍ ସେ ଗ୍ରାମ ସଭାକେ ପାଥେୟ କରିକିରି ମଦ ଦୁକାନକେ ଖୁଲି ହେବା। ହେଥିର୍ ଲାଗି ତ ଯାଇକିରି ପଏସା ବାଣ୍ଟୁଛନ୍ ଆଉ ରେଜିଷ୍ଟର ଥି ସାଇନ୍ କରଉଛନ୍ ଯେ ଗ୍ରାମ ସଭା ଥି ମଦ ଭାଟି ପାସ୍ ହେଇଗଲା କହିକିରି। କିନ୍ତୁ ଧନ୍ୟବାଦ ଦେବି ଲଏକରା ପଞ୍ଚାୟତର, ହେମଗିର ବ୍ଲକର ବାସିନ୍ଦା ମାନକେ ଯେ ସେମାନେ ଆସିକିରି ଛୁଆ ପିଲା ଧରିକିରି ବର୍ଷା ଖରାର ଚିନ୍ତା ନି କରିକିରି ମଦ ବିରୋଧରେ ଆନ୍ଦୋଳନ କଲେ, କରୁଛନ୍ ବି। ଯେନ୍ତା ମୁଇଁ ଆପଣକେ ଆଗରୁ କହେଲି ଯେ ଇଟା ସୁନ୍ଦରଗଡ଼ ଇତିହାସ ଥି ବହୁତ ବିରଳ ଆଏ। କିନ୍ତୁ ଦେଖୁନ୍, ଇନର୍ IAS officer, OAS officer ମାନେ ମଦ ଭାଟି କେନ୍ତା ଖୁଲବା କହିକିରି ଚିନ୍ତା କରୁଛନ୍। ଲୋକମାନଙ୍କର କଥା ଶୁନବେ କହିକିରି, ଲୋକମାନଙ୍କର ସେବା କରବେ କହିକିରି ସେମାନେ ଯେତେବେଲେ ପ୍ରଶାସନିକ ସେବାରେ ଯୋଗଦାନ ଦଉଛନ୍, ସେତେବେଲେ ସେମାନେ ଶପଥ ନଉଛନ୍ ଯେ ଲୋକ ସେବା କରବେ କହିକିରି। କିନ୍ତୁ ଏଖେନ୍ ସେମାନେ କାଣା କରୁଛନ୍? ମଦ ମାଫିଆ, ମଦ ବ୍ୟବସାୟୀ, ଖଳ ପ୍ରକୃତିର ରାଜନୈତିକ ନେତାମାନଙ୍କର କାମ କରବେ କହିକିରି ସେମାନେ ବିଭିନ୍ନ ଉପାୟ, ଯେନ୍ ପାଠ ପଢ଼ିଛନ୍, ସେଟାକେ କାମରେ ଲଗେଇକିରି ବିଭିନ୍ନ ଉପାୟ ସେମାନେ ରଚୁଛନ୍। ଯେନ୍ ଲୋକ୍ କବଜା କରୁଛେ ସରକାରୀ ଜାଗା, ଗୃହ ବିଭାଗର ଜାଗା, ତାର୍ ସମ୍ପର୍କୀୟକେ ତୁମେ ବିଭିନ୍ନ ସରକାରୀ ଷ୍ଟେଜ ଦେଇକରି ପ୍ରୋଜେକ୍ଟ କରୁଛ MLA ବନେଇ କାଜେ। ହେଲେ ସେ ବି ଯାଇକରି ତୁମର ବାଉନ୍ସର ବନୁଛନ୍, ଲୋକମାନକେ ବୁଝଉଛନ୍ ଯେ ମଦ ଭାଟି ଖୁଲୁ, ତମେ ଜିଲ୍ଲାପାଳର କଥା ଶୁନ। କେନ୍ ପ୍ରକାର ସୁନ୍ଦରଗଡ଼ରେ ରାଜନୀତି ଚାଲିଛେ ଯେ ଭାବୁନ୍ ଯେ ବିଜେଡି, କଂଗ୍ରେସ, ବିଜେପି ସମସ୍ତେ ସମାନ। କୁଇଲା ବିଜନେସ୍ କରଲେ ବି ତିନ୍ହି ପାର୍ଟି କରୁଛନ୍, ଆସ୍ ବିଜନେସ୍ କରଲେ ବି ତିନ୍ହି ପାର୍ଟି କରୁଛନ୍, ଏଖେନ୍ ମଦ ସପକ୍ଷ ଥି ବି ତିନ୍ହି ପାର୍ଟି ଠିଆ ହେଇଯାଇଛନ୍। ମିଛ୍ ଲାଗୁଛେ କି ଆପଣକେ ଇ କଥାଟା ଆଜ୍ଞା? ଭାବୁନ୍, ଯଦି ବିଜେପିର ନେତାମାନଙ୍କର ଦବଦବା ଅଛେ, ଏଖେନ୍ ତ ବିଜେଡି ଗଲାନ, ଯେନ୍ ପୁଞ୍ଜିପତି କୁଜି ନେତା, ଯେନ୍ କୋଲ୍ ମାଫିଆ କହୁତ୍ କି ଯେନ୍ ଜମି ମାଫିଆ ଯିଏକି କବଜା କରିଛନ୍, ତାଙ୍କର ଯଦି ଦବଦବା ଅଛେ, ସରକାର ଯଦି ତାଙ୍କର ଆଏ, ନେତା ମନ୍ତ୍ରୀର ଅଚଳ ସମ୍ପତ୍ତିକେ ସଚଳ ଯଦି ସେ କରଉଛନ୍, ହେଲେ ଇ ମଦ ଭାଟିକେ ବନ୍ଦ କରେଇ ନି ପାରବେ କାଁ? ନିଶ୍ଚିତ ଭାବରେ ବନ୍ଦ କରେଇ ପାରବେ। ଯଦି ସବୁ ରାଜନୈତିକ ଦଲ୍ ନି ହେଲେ ବି ସରକାରୀ ଦଲ୍ ଚାହେଁଲେ ମଦ ଭାଟି ବନ୍ଦ ହେଇଯିବା। ଯଦି ମଦ ଭାଟି ଚାଲବା, ଯଦି ଲୋକ୍ ହାରିଯିବେ ତାଙ୍କର ଲଢ଼େଇଥି, ଲୋକମାନେ ଶୁନିକରି ରଖୁଁତ୍ ଯେ ଇଟା ସେଇ ରାଜନୈତିକ ଦଲ୍‌ମାନେ ହିଁ ସେ ମଦ ବ୍ୟବସାୟର ପଛଆଡ଼େ ଠିଆ ହେଇଛେ। ମାନେ ଦୁର୍ଭାଗ୍ୟ ଆଏ ସୁନ୍ଦରଗଡ଼ର ଯେ ଆଁସ୍ ବ୍ୟବସାୟୀ ବି କଂଗ୍ରେସ, ବିଜେପି, ବିଜେଡି କରୁଛନ୍, କୋଇଲା ବ୍ୟବସାୟ ବି କଂଗ୍ରେସ, ବିଜେପି, ବିଜେଡି କରୁଛନ୍, ମଦ ବ୍ୟବସାୟ ବି କଂଗ୍ରେସ, ବିଜେଡି ଆଉ ବିଜେପି କରୁଛନ୍। ହେଲେ ସାଧାରଣ ଲୋକ୍ ସାଙ୍ଗେ, ସାଧାରଣ ଜନତା ସାଙ୍ଗେ କିଏ ଠିଆ ହେବା? ସେମାନେ ବି ଜାନିଛନ୍, ନିର୍ବାଚନ ସମୟ ଥି 1000, 2000, 5000 ଆମେ ଲୋକମାନକେ ବାଣ୍ଟି ଦେମା, ପର୍ ପରିବାର ବାଣ୍ଟି ଦେମା, ପର୍ ଘର୍ ବାଣ୍ଟି ଦେମା, ସେମାନେ ତ ହମକେ ଭୋଟ ଦେଇଦେବେ, ଆମେ ଫେର୍ ଜିତି ଯିମା। ଲୋକମାନେ ଯେତେ ବିରୋଧ ପ୍ରଦର୍ଶନ କରୁନ୍, ଆମେ ତାଙ୍କର ୟୁନିଟିକେ, ତାଙ୍କର ଏକତାକେ ଭାଙ୍ଗିକିରି ମଦ ଭାଟି କର୍ମା, ଆଁସ୍ ପକାମା ତାଙ୍କର ଘର୍ ତରାଥି, ସମସ୍ତେ ଚୁପ୍ ଥିବେ। ସମସ୍ତେ ଜାନିଛନ୍ ଦର୍ଶକ ବନ୍ଧୁ। କିନ୍ତୁ ମୁଇଁ ସେ ଆଇଏଏସ୍ ଅଫିସର, ଓଏଏସ୍ ଅଫିସର ମାନକେ କହିକେ ଚାହୁଁଛେ, ମୁଇଁ ସେ ରାଜନୈତିକ ଦଲର ନେତା ମାନକେ କହିକେ ଚାହୁଁଛେ, ମୁଇଁ ସେ ମଦ ବ୍ୟବସାୟୀ ମାନକେ କହିକରି କାଜେ ଚାହୁଁଛେ ଯେ ଆପଣ ଖାଇଲା ବେଲେ କେନ୍ତା ଶାନ୍ତିଥି ଖାଇ ପାରୁଛନ୍, ଆପଣ ରାତି ଶୁଇଲା ବେଲେ କେନ୍ତା ଶାନ୍ତିଥି ଶୁଇ ପାରୁଛନ୍, ଯଦି ଇ ମଦ ରୂପକ ବିଷ ବିକବାର୍ ଲାଗି ତାର୍ ସପକ୍ଷଥି ଠିଆ ହେଇଛ, ଯଦି ଇ ଯେନ୍ ଆଁସ୍ ରୂପକ ବିଷ ବାୟୁଥି ମିଶେଇ କାଜେ ତୁମେ ଏକା ସାଙ୍ଗେ ଠିଆ ହେଇଛ, ହେଲେ କେନ୍ତା ତୁମକେ ନିଦ୍ ଲାଗୁଛେ ରାତି, କେନ୍ତା ତମର ଖାନା ହଜମ ହଉଛେ, କେନ୍ତା ତୁମେ ତମର ପରିବାର ସାଙ୍ଗେ ଆଁଖ୍ ମିଲେଇ ପାରୁଛ, ତମର ଛୁଆ ପିଲା ସାଙ୍ଗେ ଆଁଖ୍ ମିଲେଇକିରି କଥା ଲାଗି ପାରୁଛ? ଏନ୍ତା ତୁମର ଅନ୍ତରାତ୍ମା ମରିଯାଇଛେ ଯେ ନିଜର ଘର ପଛଆଡ଼େ ଆଁସ୍ ପକଉଛ, ଯେ ନିଜର ଘର ପଛଆଡ଼େ ୟା ନିଜର ସମ୍ପର୍କୀୟ ଘର ଆଖେ ପାଖେ ତୁମେ ମଦ ଦୁକାନ ଖୁଲବ ଆଉ ଏରିଆ ବରବାଦ କରବ କହିକିରି ବାହାରି ପଡ଼ିଛ। ଇଟା କେନ୍ ପ୍ରକାର କଥା ଏ? ମାନେ ନିଜକେ ନିଜକେ ହୁସିଆର ଭାବୁଛ, ଆମେ ପୁଞ୍ଜିପତି ହେଇଯିମୁ, କୋଟି କମେଇ ପକାମୁ, ଅଫିସର ନୁ, ନେତା ନୁ, ମନ୍ତ୍ରୀ। ଏ ଲୋକମାନେ ହେନ୍ତା ମରୁଥାଉନ୍ ମଦ ପିଇ ପିଇ, ନିଶ୍ୱାସ ଥି ଆଁସ୍ ନଉଥାଉନ୍ କହିକିରି ଭାବୁଛ। ଭାବୁଥ ଭାଇ, ଯଦି ତୁମେ ଭାବୁଛ ତୁମେ ଜୀବିତ ଅଛ ଏଇ ସବୁ ଭାବିକିରି, ହେଲେ ଜାନି ପକ ଯେ ତୁମେ ମୃତ ପ୍ରାୟ, ତୁମର ଆତ୍ମା ମରିଗଲାନ, ଖାଲି ତୁମର ଶରୀର ଜୀବିତ ଅଛେ। ଦର୍ଶକ ବନ୍ଧୁ, ମୁଇଁ ଖାଲି ଆପଣକେ ବତେଇ କାଜେ ଚାହୁଁଛେଁ ଯେ ସୁନ୍ଦରଗଡ଼େ ରାଜନୈତିକ ଦଲ କହିକିରି କିଛି ନିନ, ସମସ୍ତେ ସମାନ ଆତ୍। ସମସ୍ତେ ମିଶିକିରି ଆପଣକେ ସାଧାରଣ ଲୋକକେ ଭକୁଆ ବନେଇକେ ଚାହୁଁଛନ୍। ଭାବୁନ୍, ଆପଣ ଚିନ୍ତା କରୁନ୍ ଯେ ମଦଟା କାଣା ଏ, ଆପଣ ନି ଜାନି କାଁ? ଆପଣ ଜାନିଛନ୍ କହିକିରି ତ ବିରୋଧ କରୁଛନ୍। ନେତା ମନ୍ତ୍ରୀ ନି ଜାନି କାଁ? ଜାନିଛନ୍, ଫିର୍ ଭି ମଦ ସାଙ୍ଗେ କାଁଜେ ଠିଆ ହେଇଛନ୍? ଇଟା ଗୁଟେ ଏକ୍ଜାମ୍ପଲ୍ ସେଟ୍ ହେବା, ଇଟା ଗୁଟେ ଉଦାହରଣ ହେବା ସମାଜରେ ଯେ ଯଦି ଲୟକରା ପଞ୍ଚାୟତ ଥି ଯଦି ମଦ ଭାଟି ହେନ୍ତା ଚାଲୁ ରହେବା ଆଗାମୀ ଦିନ ଥି, ହେଲେ ସୁନ୍ଦରଗଡ଼ବାସୀ ଶୁନିକିରି ରହୁନ୍ ଯେ ତାର୍ ପଛଆଡ଼େ ଜିଲ୍ଲା ପ୍ରଶାସନ, ତାର୍ ପଛଆଡ଼େ ଆପଣଙ୍କର ପୁଞ୍ଜିପତି ନେତାମାନେ, ତାର୍ ପଛଆଡ଼େ ଆପଣଙ୍କର ସବୁ ରାଜନୈତିକ ଦଲର ନେତାମାନେ ସାମିଲ ଅଛନ୍। ଯଦି ଏନ୍ତା ହେବା, ହେଲେ ଆଗାମୀ ସାଧାରଣ ନିର୍ବାଚନ ହଉ କି ପଞ୍ଚାୟତ ନିର୍ବାଚନ ଥି ସୁନ୍ଦରଗଡ଼ବାସୀ ହଉ କି ଲୟକରା ପଞ୍ଚାୟତବାସୀ ମାନେ ଜବାବ ଦେବେ କହିକିରି ମୋର ଆଶା ଅଛି। ଦର୍ଶକ ବନ୍ଧୁ, 26 ତାରିଖ ଦେଖିକେ ଯେ ବାକି ରହେବା ଯେ ଗ୍ରାମ ସଭା ହେବା କି ନି, ଆଉ ଗ୍ରାମ ସଭା ହେବା ହେଲେ ମୋର ବି ଆଶା ଅଛି, ପଞ୍ଚାୟତବାସୀଙ୍କର ବି ଆଶା ଅଛି ଯେ ଇ ମଦ ଭାଟିକେ ପୁରଜୋର ବିରୋଧ କରାହେବା। କିନ୍ତୁ ପ୍ରଶାସନ ଆଉ ଆପଣଙ୍କର ନେତା କେତେ ଦୂର ସେ ମଦ ଭାଟିର ପଛଆଡ଼େ ଠିଆ ହଉଛନ୍, ଦେଖିକା ଯେ ବାକି ରହେବା। ଆଉ ଯେତ୍କି କହେବି, ଭିଡ଼ିଓ ଭଲ୍ ଲାଗୁଛେ ତ ଲାଇକ୍ କରୁନ୍, ସେୟାର କରୁନ୍। ଇ ଭିଡ଼ିଓର ଫେସବୁକ୍ ଲିଙ୍କ୍ ଆଉ ଭିଡ଼ିଓର ୟୁଟ୍ୟୁବ୍ ଲିଙ୍କ୍କେ ହ୍ୱାଟ୍ସଅପ୍ ମାଧ୍ୟମରେ ଆପଣଙ୍କର ଚିହ୍ନା ପରିଚିତ ଲୋକମାନକେ ପଠଉନ୍। ଆଉ ମୋର୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ତାକେ ଜଏନ୍ କରୁନ୍, ମତେ ସପୋର୍ଟ କରୁନ୍। ମୋର୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ ନିଜେ ସବସ୍କ୍ରାଇବ୍ କରୁନ୍, ଦୁସରାକେ ସବସ୍କ୍ରାଇବ୍ କରିକେ ଯେ କହୁନ୍, ଯଦି ଆପଣ ମଦକେ ବିରୋଧ କରୁଛନ୍ ହେଲେ। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।